ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ମୋର୍ ନାନୀଟା ବାହାରି ଯାଉଛନ୍ ତାକର୍ ଗାଁକେ ଯିବାର୍ ଲାଗି ଘରକେ। ଆର୍ ଦେଖୁନ୍ ଯାଉଛନ୍, ମୋର୍ ଦାଦା ନେଇ ଦଉଛନ୍ ବସ୍ ଷ୍ଟାଣ୍ଡକେ। ଆଉ ମୋର୍ ଭିଣେଇ ଆଗରୁ ଯାଇଥିଲେ ନ, ମୋର୍ ନାନୀ ଦେହ ଟିକେ ଖରାପ ହେଇଗଲା ଯେ ଆମେ ଟିକେ ଅଟକେଇ ଦେଲୁ। ତାପରେ ଦେଖଲି ଯେ ମୁଇଁ, ଆରେ, ମୁଇଁ ବାହାରୁଛେଁ ବେଲେ ମୋର୍ ନାନୀ ଆସୁଛନ୍, ପଲେଇ ଆସୁଛନ୍, କହୁଛନ୍ ଯେ ବସ୍ ଫେଲ୍ ହେଇଗଲା ବୋଲି, ଇଟା କେନ୍ତା କଥା? ତାପରେ ଦେଖୁନ୍, ମୋର୍ ଭାଞ୍ଜିକେ ଟିକେ ଇଟା ମୁଇଁ ଧରି ଦଉଛେଁ, ଟିକେ ଗେଲ କରି ଦଉଛେଁ, କାରଣ ମୁଇଁ ପଲେଇ ଆସବାର୍ ଥିଲା ଯେ। ତାପରେ ମୋର୍ କନ୍ଧାନେ କେନ୍ତା ମୁଡ଼୍ ରଖିକରି ଦେଖ ଶୋଇ ଦେଇଛନ୍। ତାପରେ ମୁଇଁ ଟିକେ ବାହାରି ଦେଲି ଇଟା, ମୁଇଁ ବି ଆସବାର୍ ଟାଇମ୍ ହେଇଯାଇଥିଲା ନ। ଗଛ୍ ଥିଲା ଇଟା, ଆମେ ମନ୍ଦାର ଗଛ୍ କାଟି କରି ଆନିଥିଲା, ମୋର୍ ଭାଞ୍ଜିକେ ଟିକେ ମୁଇଁ ଗେଲ କରିଦେଲି। ତାପରେ ଇଟା ମୁଇଁ ଗେଲ କରି ଦେଇ ସାରିଲା ପରେ ଘରୁ ବାହାରି ଯାଉଛେଁ ଇଟା, ଆମର୍ ବି ଟ୍ରେନ୍ ଟାଇମ୍ ହେଇଯାଇଥିଲା ନ। ତାପରେ ଦେଖୁନ୍, ମୋର୍ ମା ମାନେ କେନ୍ତା ଠିଆ ଉଠିଥିଲେ। ତାପରେ ମୋର୍ ଦାଦା ନା ଇଟା ଆମକୁ ଆନୁଛନ୍, ଷ୍ଟେସନ୍‌କେ ଆନି ଦଉଛନ୍। ତାପରେ ରାସ୍ତାରେ ଇଟା ଆମେ ହେଇଛୁଁ। ଆଉ ରାସ୍ତାରେ ବି ନା ଏତେ ଗରମ ନା ଫ୍ରେଣ୍ଡସ୍, କାଣା କହେମି ପୁରା। ସକାଲୁ ସକାଲୁ ବି ମୁହଁ ପୁରା ଜଲିଗଲା ବାଗିର୍ ଲାଗୁଥିଲା। ଦେଖୁନ୍, ଆମେ ଆସୁଛୁଁ ଇଟା ଷ୍ଟେସନ୍‌କେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। ତ ଇଟା ଆମେ ଆସୁଛୁଁ, ଷ୍ଟେସନ୍‌କେ ଆମେ ପହଞ୍ଚି ଗଲୁନ। ତାପରେ ଆମର୍ ଆଜ୍ଞା ଦେଖୁନ୍ କେତେ ଜଲ୍ଦି ଜଲ୍ଦି ଦୌଡ଼ି ଦୌଡ଼ି ଯାଉଛନ୍ ଟିକେଟ୍ କାଟବାର୍ ଲାଗି। ତାପରେ ଟିକେଟ୍ କାଟି ସାରିଲା ପରେ ଦୌଡ଼ି ଦୌଡ଼ି ପଲେଇ ଆଇଲେ। ତାପରେ ଇଟା ଆମେ ବେଗ୍ ପତର୍ ସବୁ ଧରଲୁ, ଆଉ ଇଟା ଆମେ ଯାଉଛୁଁ 2 ନମ୍ବର ଆଡ଼େ। 2 ନମ୍ବର ଆଡ଼େ ଲାଗବାର୍ ଥିଲା ଗାଡ଼ି, ତ ଆମେ ସିଆଡ଼େ ଯାଉଛୁଁ ସିଢ଼ି ଚଢ଼ି କରି। ଦେଖୁନ୍, ସିଢ଼ି ଚଢ଼ା ଆର୍ ଉତରା ନା ଫ୍ରେଣ୍ଡସ୍, ମୁଇଁ ଯେତେ ହଇରାଣ ହେଇଗଲିନ ଯେ କାଣା କହେବେ। ବେଗ୍ ପତର୍ ଧରି ଧରି ପୁରା ଏନ୍ତା ଲାଗି ଯାଉଛେ ନା ଫ୍ରେଣ୍ଡସ୍, କାଣା କହେମି, ପୁରା ଦରଦ ହେଇଯାଏସି ହାତ୍ ଗୋଡ଼, ଚଢ଼ୁଥ ଉତରୁଥ, ଚଢ଼ୁଥ ଉତରୁଥ। ତାପରେ ଇଟା ଆମେ ବସିଛେଁ ଟିକେ, ସେତେ ଟାଇମ୍‌ରେ 5-10 ମିନିଟ୍ ଗଲା ପରେ ଟ୍ରେନ୍ ଆସିଗଲା। ଟ୍ରେନ୍ ଆସିଗଲା ପରେ ଦେଖୁନ୍, ଇଟା ମୁଇଁ ଚଢ଼ୁଛେଁ। ଲୋକ୍ ଦୁଇଟା ମାନେ ଉତରିବାର ଥିଲା, ବନେ ଭିଡ଼ି ଥିଲେ। ତାପରେ ଖାଲି ହେଲା ପରେ ମୁଇଁ ଚଢ଼ିଗଲି। ଇଟା ମୋର୍ ଦାଦା ପଲାଲା ପରେ ମୁଇଁ ଇଟା ବାଏ ବାଏ କରିଦଉଛେଁ ଟିକେ ମୋର୍ ଦାଦାକେ, ଆଉ ଯାଉଛେଁ। ଆର୍ ଆମର୍ ଟିଟଲାଗଡ଼ ଆମେ ଏବେ ପହଞ୍ଚି ଯିମୁ ବହୁତ। ତ ଆମେ ଫାଇନାଲି ଟିଟଲାଗଡ଼ ଇଟା ପହଞ୍ଚି ଗଲୁ। ଦେଖୁନ୍, ଆମର୍ ଟିଟଲାଗଡ଼ ଆସିଗଲୁ ଆମେ। ଆଉ କେତେ ଗଛ୍ ପତର୍ ଧରିଥିଲି ନା, ଏନ୍ତା ଓଜନ୍ ଲାଗୁଥିଲା ନା ଫ୍ରେଣ୍ଡ, କାଣା କହେମି ପୁରା। ଇନ ଫେର୍ ମତେ ସିଢ଼ି ଚଢ଼ବାକେ ପଡ଼ଲା, ବାପରେ। ଉତର ଚଢ଼, ସେନ ବି ଇନ, ସେନ ବି ଚଢ଼ଲି, ଇନ ବି ଚଢ଼ଲି, ଦେଖୁନ୍। ତାପରେ ଆମେ ଉତରି କରି ଇଟା ମୋର୍ ଆଜ୍ଞାକେ ଟାକି ଗାଡ଼ି ଆନି ଯାଇଥିଲେ। ଇଟା ସେ ଗାଡ଼ି ଷ୍ଟାଣ୍ଡରେ ରଖିଥିଲେ ଯେ, ତାପରେ ଇଟା ଆମେ ଆସୁଛୁଁ ଘରକେ। ଆଉ ଇଟା ଦେଖୁନ୍, ଆମେ ଆସିଗଲୁନ ଆମର୍ ଘରକେ, ଆର୍ ଏତେ ଖୁସି ଲାଗୁଛେ, ବାପରେ, ବହୁତ ଦିନ ପରେ ମୁଇଁ ଆସିଛେଁ ଆମର୍ ଘରକେ, କାରଣ